ନିଆରା ଭାବେ ପ୍ରଚାର କରୁଛନ୍ ସ୍ୱାଧୀନ ବିଧାୟକ ପ୍ରାର୍ଥିନୀ। ଭୋଟ ଭିକ୍ଷା ସାଙ୍ଗେ ଭିକ୍ଷା କରୁଛନ୍ ଆର୍ଥିକ ସହାୟତା। ପାର୍ଟି ସରକାର ହେଲା ବେକାର, ଆମର୍ ଦରକାର ଚାଷୀ ସରକାର। ଏନ୍ତା ନାରା ଦେଇକରି ଭୋଟ ପ୍ରଚାର କରୁଛନ୍ ସୋନପୁର ବିଧାନସଭା ନିର୍ବାଚନ ମଣ୍ଡଳୀର ନବନିର୍ମାଣ କୃଷକ ସଂଗଠନର ପ୍ରାର୍ଥିନୀ ସୋନାଲି ବିଶି। ସୁବର୍ଣ୍ଣପୁର ଜିଲ୍ଲା ସୋନପୁର ବିଧାନସଭା ନିର୍ବାଚନ ମଣ୍ଡଳୀନେ ସ୍ୱାଧୀନ ପ୍ରାର୍ଥୀ ଭାବେ ଲଢୁଛନ୍ ସୋନାଲି ବିଶି। ନିର୍ବାଚନ ମଣ୍ଡଳୀ ଅଧୀନେ ଥିବା ଗାଁ ଗାଁ ବୁଲିକରି ନିଆରା ଢଙ୍ଗଥି ଭୋଟ ଭିକ୍ଷା କରବାର୍ ସାଙ୍ଗେ ନିର୍ବାଚନର ଖର୍ଚ୍ଚା ଲାଗି ସହାୟତା ମାଗୁଛନ୍। ଅଲଗା ଦଲମାନେ ପାର୍ଟି ଫଣ୍ଡନୁ ପଇସା ନେଉଥିବାର ବେଲେ ସୋନାଲି ଗାଁ ଲୋକଙ୍କ ଠାନୁ ସହାୟତା ମାଗୁଛନ୍। ଇଟାକେ ଦେଖିକରି ସ୍ଥାନୀୟ ଲୋକମାନେ କିଏ ଚାଉଲ ତ କିଏ ଆର୍ଥିକ ସହାୟତା ଭି କରୁଛନ୍। ଏନ୍ତା ଜୁଲୁସ୍ ଆଜି ତରଭା ବ୍ଲକ ସର୍ଦ୍ଧାପାଲି ଗାଁନେ ଦେଖବାର୍‌କେ ମିଲିଛେ। ବହୁତ ସମୟ ଧରିକରି ଇଠାନେ ବିଜେଡିର ବିଧାୟକ ରହିଥିବାର ବେଲକେ ଚାଷୀମାନଙ୍କର ସମସ୍ୟାର ସମାଧାନ ନାଇଁ ହେଇପାରି। ତାର୍ ସାଙ୍ଗେ ଆଜି ବି ଗାଁର ସାଧାରଣ ଲୋକମାନେ ଭିନ୍ ଭିନ୍ ମୌଲିକ ସୁବିଧାନୁ ବଞ୍ଚିତ ହେଇଛନ୍। ଏବେ ପାର୍ଟି ସରକାର ନୁହେଁ, ବରଂ ଚାଷୀ ସରକାର ହେବା ବୋଲି ସେ ନିର୍ବାଚନ ଲଢ଼ିଥିବାର ପ୍ରକାଶ କରିଛନ୍। ଇ ସହାୟତା ମାଧ୍ୟମନେ ସୋନାଲି ନିର୍ବାଚନ ଲଢ଼ବାର୍ ସାଙ୍ଗେ ଇଥର ନିଶ୍ଚିତ ଭାବେ ବିଜୟୀ ହେମି ବୋଲି ଆଶା ରଖିଛନ୍। ଆମର୍ ଗାଁକେ ଆମର୍ ଚାଷୀ ସରକାର ହେବାର୍ ଲାଗି ଆମେ ସମସ୍ତେ ଇଚ୍ଛା କରୁଛୁଁ। ସର୍ଦ୍ଧାପାଲି ଗ୍ରାମ ଆମର୍ ଗାଁ, ଆରୁ ଭିକ୍ଷାଦାନ କରି କରି ଆମେ ଆମର୍ ନେତାକେ ତାମାନେ ଆମର୍ ସଙ୍ଗେ ମିଶେଇ କରି ଆଗକେ ଆମର୍ ଚାଷୀମାନଙ୍କର ଉନ୍ନତି ହେବାର୍ ଲାଗି ଆମେ ସୋନାଲି ବିଶିକେ ସରକାର କରାବାର୍ ଲାଗି ସମସ୍ତଙ୍କର ଅନୁଦାନ ଭିକ୍ଷା ମାଗୁଛୁଁ। ଆମେ ଘରୁ କାଣା ଦେମୁ? ଚାଉଲ, ପଇସା, 4 ଆନା 8 ଆନା ଭଗବାନ ଯାହା ଦେଇଛନ୍ ତାହା ଦଉଛୁଁ। ଦେଖୁନ୍, ସମସ୍ତେ ଜାନିଛୁଁ, ବଡ଼ ବଡ଼ ଯେନ୍ ପାର୍ଟି ମାନେ ଅଛନ୍, ଇମାନଙ୍କୁ କମ୍ପାନୀ ମାନଙ୍କର ଚାନ୍ଦା ଆସୁଛେ, ଇଲେକ୍ଟ୍ରାଲ ବଣ୍ଡରେ ସମସ୍ତେ ଚାନ୍ଦା ପାଉଛନ୍। ତ ଇମାନେ ଯଦି କମ୍ପାନୀରୁ ପଇସା ଆନୁଛନ୍, ତ ଆଗାମୀ ଦିନକେ କମ୍ପାନୀର ହିଁ କାମ କରବେ। ଚାଷୀ ମୂଲିଆ ମାନଙ୍କର ଖାଲି ଭୋଟ ଇମାନେ ଚାହୁଁଛନ୍, ଆଉ କମ୍ପାନୀର କାମ କରୁଛନ୍। ସେଥିର୍ ଲାଗି ଆମେ ଯେହେତୁ ଆମର ଯେନ୍ ଅଭିଯାନ ବାହାରିଛି, ଚାଷୀ ସରକାର ଅଭିଯାନ, ଇଟାକେ ତ ଗୋଟେ ଅଭିଯାନ ବି ନୁହେଁ, ଇଟା ଗୋଟେ ଆନ୍ଦୋଳନ ହିସାବେ ଆମେ ନଉଛୁଁ। ପ୍ରତ୍ୟେକ ଘରୁ, ପ୍ରତ୍ୟେକ ଚାଷୀ ଭାଇ, ମା, ବହେନ ମାନେ ସମସ୍ତେ ଏଥିରେ ସାମିଲ ହଉଛନ୍। ସମସ୍ତଙ୍କର ସାଙ୍ଗେ, ଭୋଟ ସାଙ୍ଗେ ଆମକେ ସବକର ଭିକ୍ଷା ବି ଦରକାର, ଦାନର ଭିକ୍ଷା ବି ଦରକାର। ସେଥିର୍ ଲାଗି ଆମେ ଗାଁ ଗାଁ ଯାଇକି ଭୋଟ ସାଙ୍ଗେ ଦାନ ଭିକ୍ଷା କରୁଛୁଁ। ନିହାତି ଭାବେ ଆମେ ତ ଗାଁ ଗାଁ ଯାଇକି ମିଟିଂ କରୁଛୁଁ, ଲୋକଙ୍କୁ ସଚେତନ କରୁଛୁଁ, ତାର୍ ସାଙ୍ଗେ ଭିକ୍ଷା କରୁଛୁଁ। ଆହୁରି ବି ଯେନ୍ ମାନେ ଚାହୁଁଛନ୍ ଇଥର ପରିବର୍ତ୍ତନ ହଉ ବୋଲିକିନା, ସେମାନେ ସାମ୍ନାକେ ଆସି ନାଇଁ ପାରବାର୍, ସେମାନଙ୍କୁ ବି ଆମେ ଗୁଟେ ଲିଫଲେଟ୍ ବାହାର କରିଛୁଁ, ଯେନ୍ଥିରେ କି ଆମର QR code ଦିଆ ହେଇଛି। ଆଉ ଯେନ୍ ମାନେ ଆଗକେ ଆସି ନାଇଁ ପାରବାର୍, ସେମାନେ ବି ଆମକେ ସାହାଯ୍ୟ କରିପାରବେ। ଆଉ ଆମେ ଆଗାମୀ ଦିନକେ ନିର୍ବାଚନ ନିହାତି ଭାବେ ଇ ଚାଷୀମାନଙ୍କର ପଇସାରେ ହିଁ ଲଢ଼ି ପାରମୁ। ବ୍ୟୁରୋ ରିପୋର୍ଟ, ବିଗୁଲ ଟିଭି। ସମ୍ବଲପୁରୀ ନ୍ୟୁଜ୍।